ହ୍ୟାଲୋ ଦୋସ୍ତୋ, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଶା କରୁଥିମି ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଇଟା ସନ୍ଧ୍ୟା ଟାଇମ୍ ହଉଛେ, ଇଟା ଆମେ ଟିଟଲାଗଡ଼ ଟିକେ ଯାଉଛୁଁ ତ। ଦେଖ, ଇଟା ମୋର୍ ଭାଇଟା କାଣା କରୁଛେ, ଫୁଲ୍ ଗଛ୍ ଜଗଉଛେ। ଫୁଲ୍ ଗଛ୍‌ର ବହୁତ୍ ସଉକି। କିଛି ବି ଫୁଲ୍ ଗଛ୍ ପାଏବା, କିଛି ବି ଗଛ୍, ଫୁଲ୍ ଗଛ୍ ବୋଲି ନି, କିଛି ବି ଗଛ୍ ପାଏବା ବେଲେ ପୁରା ଛୁଆ ଏନ୍ତା ତାହାକେ ଯତନାସି। ଇଟା ଗୁଲାପ୍ ଫୁଲ୍‌ଟେ ଗଛ୍‌ଟେ କେନ ଡାହିଁ ଡୁହାଁ ଗୁଟେ ଭାଙ୍ଗି ଆନଲା, ପୁରା ଛୁଆ ଏନ୍ତା ତାହାକେ ଯତନ ହଉଛେ। ଏଟା ଦେଖ। ଗଛ୍ ମାନକେ ବୋଲେ ବହୁତ୍ ସଉକି। ଗଛ୍ ହେଇଗଲା, କୁକୁର୍ ହେଇଗଲା, ବିଲେଇ ହେଇଗଲା, ଏନ୍ତା ଜିନିଷ୍ ମାନକେ ବହୁତ୍ ତାର୍ ସଉକି। ଇଟା ଆମେ ଯାଉଛୁଁ ଟିଟଲାଗଡ଼। ଇଟା ଦେଖ, ମୋର୍ ଛୁଆ ଗୁଟେ ଛାଡ଼ି କରି ଯାଉଛେଁ। ଛାଡ଼ି କରି ଯାଉଛେଁ ଯେ ସେ ନିକେ କରୁଥିଲା। ଆର୍ ମୁଇଁ ଏନ୍ତା ଯେନ୍ତା ବାହାରି ଗନି, ବାହାରିଲା ପରେ ମାନଙ୍କର୍ ସାଙ୍ଗେ ଖେଲବାର୍ ଧଲା କାଣା ଖାଉଛେ ହେଟା। ହେଟା ମତେ ଦେଖୁଛେ, ଦେଖ, ଦେଖୁଛେ। ଇଟା ଆମେ ବାହାରି କରି ପଲେଇ ଆସ୍ନୁ। ଇଟା ତାର୍ ବାପା ରେଡ଼ି ହେଇଗଲେନ, ନନି ବାହାରି ଗଲା। ଆଜି ରବିବାର ଅଛେ ବେଲେ ଘରେ ଅଛନ୍ ତ, ବେଲେ ଏଟା ଆମର୍ ନନି ଲାଗି ଖରା ମାସ୍ ହେଲାନ ବେଲେ କପଡ଼ା ଟିକେ କିଣବାର୍ ଥିଲା। କପଡ଼ା ଟିକେ କିଣବାର୍ ଥିଲା ବେଲେ ଆମେ ବିଶାଲ ମାର୍କେଟ ଯାଉଛୁଁ ଏବେ। ଦେଖବ ଟିଟଲାଗଡ଼ ବିଶାଲ। ଇଟା ଆମେ ପହଞ୍ଚି ଆସ୍ନୁ ଟିଟଲାଗଡ଼। ଟିଟଲାଗଡ଼ ATMକେ ଯିମୁ ଏବେ ପଇସା ଇଏ କରବାର୍ ଲାଗି। ପଇସା ମୋର୍ ଆକାଉଣ୍ଟରେ ଟିକେ ଡିପୋଜିଟ୍ କରବାର୍ ଥିଲା ତ, ବେଲେ ସେଥିର୍ ଲାଗି ଇଟା ଆସିଗନୁ। ଆମର୍ ନନି ଦେଖ କେତେ ଦୁଷ୍ଟ ହଉଛେ, ଦେଖ ଭିତରେ କେନ୍ତା କରବା, ତାର୍ ବାପାକେ ପୁରା ହଇରାଣ କରିଦଉଛେ ଭିତରେ। ଇଟା ଆଜି ରାମନବମୀ ନା, ହେଥିର୍ ଲାଗି ଏଟା ଟାଣିଛନ୍। ଦେଖ ଛୁଆ ତାର୍ ବାପାକେ କେନ୍ତା ହଇରାଣ କରୁଛେ, ସେ ବି ମୁଇଁ ବି ପଇସା କାଢ଼ମି ବୋଲି ସେ ବି ଚିପା ଚୁପି କରୁଛେ। ଏଟା ଦେଖ କେନ୍ତା ଦୁଷ୍ଟ ହଉଛେ ଦେଖ, ମତେ ଫଟୋ ଘିଚ ଗୋ ମା ବୋଲୁଥିଲା। ଇଟା ଆମେ ପଲେଇ ଆସ୍ନୁ। ଇଟା ଆମେ ଆସ୍ନୁ ଏବେ ଚାଉଲ୍ ବଡ଼ା ପାଖ୍କେ। ଚାଉଲ୍ ବଡ଼ା ଗରମ୍ ଗରମ୍ ଇଏ କରୁଥିଲା ତ, ଛନା ହଉଥିଲା ବେଲେ ମୁଇଁ ଖାଏମି ବଏନି। ଆମର୍ ନନି ହେଟା ମୁଇଁ ଚାଉଲ୍ ବଡ଼ା ନି ଖାଏମି, ଏଟା ଜୁସ୍ ପିଇମି ବେଲା। ସେ ଗଲା ବାଦାମ ଜୁସ୍ ପିଇବାର୍ ଲାଗି ତାର୍ ବାପାର୍ ସାଙ୍ଗେ। ଆର୍ ମୁଇଁ ଦେଖ ଇଟା ଚାଉଲ୍ ବଡ଼ା ଖାଉଛେଁ। ଡେଲି ଡେଲି ଭିଡ଼ିଓ ଟିକେ ଛାଡ଼ି ନି ପାରବା ଛୁଆମାନଙ୍କର୍ ଲାଗି। ନେଇ ରଡ଼ ବେଟା। ଇଟା ଦେଖ, ଆମେ ବରା ବୁଡ଼ି ହେନ ଖାଇ ଖୁଆ ସାରନୁ, ଖାଇ ଖୁଆ ସାରି କରି ଇଟା ଆମେ ଆସିଗଲୁ ବିଶାଲ। ବିଶାଲକେ ଆସିଲୁ, ଦେଖ, ଇଟା କପଡ଼ା କୁପଡ଼ି କିଣମୁ ବୋଲିକିରି। ଦେଖ, ଦେଖ, ଇ ଛୁଆ କେତେ ଏଛେନ୍ ଉଦୁସା ହେବା। ଇଟା ତାର୍ ବାପା ଇଟା ଦେଖୁଛନ୍, କେନ୍ଦ୍ରି କେନ୍ଦ୍ରି କାଣା କିଣମି ବୋଲି। ତାଙ୍କର୍ ଲାଗି କିଛି ନି କିଣି, ଆମର୍ ଲାଗି ଏକା ସବୁ କିଣନୁ। ଯେବେ ବି ତାଙ୍କର୍ ଲାଗି ମୁଇଁ ଜବରଦସ୍ତି କରମି ବୋଇଲେ ଏକା କିଣସନ୍, ନାଇଁ ତ ନାଇଁ। ପହେଲା ତମେ କିଣାକୁଣି କର ବୋଲସନ୍। ଇଟା ଯେତେ ହଇରାଣ କରିଦଉଥିଲା ଆମର୍ ନନି ଯେ ନି କହନ, ଇଟା ସାଙ୍ଗେ ଧରିକରି ବାହାରକେ ପଲେଇ ଆସ୍ନି ଇଟା। ଗେଟ୍ ପାଖ୍କେ ଇଟା ପଲେଇ ଆସ୍ନି, ଗେଟ୍ ପାଖ୍କେ ପଲେଇ ଆସିକରି ଇଟା ରାମନବମୀର ସେଟା ଚାଲିଛେ ବୋଇଲେ ଏବେ ବାହାରି କରି ଦେଖନୁ। ସେନୁ ପଲେଇ ଆସ୍ନୁ ମେଡ଼ିକାଲ ଷ୍ଟୋର୍। ମେଡ଼ିକାଲ ଷ୍ଟୋର୍ରେ ଘିନଲା ପରେ ନନିକେ ଖାସି ହଉଥିଲା, ଛୁଆଟାକେ ଖାସି ହଉଥିଲା। ଭିକ୍ସଟେ ଆଉ ଚୁନ୍ ସେ ଟାବଲେଟ୍ ଆଉ ଏନ୍ତା କିଣନୁ, କିଣିକରି ଏବେ ଆମେ ପଲେଇ ଆସ୍ନୁ। ଦେଖ, ପୁରା ଅନ୍ଧାର ହେଇଯାଇଥିଲାନ ଘରକେ ଆସୁନ୍ ଆସୁନ୍। ଦେଖ କେତେ ଟାଇମ୍ ହେଇଗଲା, ହଁ, 7-8 ହେଇଗଲା। ଦେଖ, ଏଇଟା ଆମେ ଘରକେ ଆସିଗନୁ। ଏବେ ନି କହନ, ଆମର୍ ଛୁଆଟାର୍ ଖୁସି ଦେଖି ନି ପାର। ଦେଖ, କେତେ ଖୁସ୍ ହେଇଗଲା। ନନି ତ ପୁରା ସବୁ ଡାଲି ଡୁଲା ଦେଲା, ବଡ଼ଟା ସବୁ କପଡ଼ା ଲତା ଡାଲି ଦେଲା। ବଡ଼ କେତେ କେତେ କପଡ଼ା ଆନିଛୁ ବେଲା। ଏଇଟା ଦେଖ, କେକ୍ ଆନିଛୁ, କେକ୍ ଆନଲା କି ଛୁଆ ପୁରା କେତେ ଖୁସ୍ ହେଇଯାଉଛେ। କେକ୍ ବେଲେ ନା ପୁରା ବହୁତ ଖୁସ୍। ଆଉ ଛୁଆ ଦେଖ, ମେରିଗୋଲ୍ଡ ବିସ୍କେଟ୍ ମାନେ ଛୁଆମାନେ ବେଶୀ ଖାଏସନ୍, ଲେକିନ୍ ଆମର୍ ଛୁଆ ମେରିଗୋଲ୍ଡ ବିସ୍କେଟ୍ ଏଟା ଟିକେ ପସନ୍ଦ ନି କରେ ଛୁଆଟା। ଦେଖ କେତେ ଖୁସ୍ ହେଇଯାଉଛେ। ସବୁ କପଡ଼ା ବାରି ପକାବା, ମା ଏଇଟା ତମେ ପିନ୍ଧବ, ଏଇଟା ମୁଇଁ ପିନ୍ଧମି ବୋଲବା। ଆର୍ ନୂଆ କପଡ଼ା ମାନକେ ଟିକେ ସେ ରାତି କାନ ପିନ୍ଧମି ବୋଲୁଥିଲା, ଫିର୍ ବି ନୂଆ କପଡ଼ା ମାନକେ ଟିକେ ପିନ୍ଧଲେ ଟିକେ ଭଲ୍ ନାଇଁ ଲାଗେ। ଟିକେ ସଫାସୁଫି କରି କରି ପିନ୍ଧବ ବେଲେ ବଢ଼ିଆ। ଆପଣମାନକେ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।